ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆପଣ ସବକୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ଘରେ ହିଁ ପନିର୍ ରୋଲ୍ଟା ବନାମା, ଯେନ୍ଟା କି ଆମେ ବାହାରେ ଖାଏସୁଁ ରୋଲ୍ ମାନେ। ତ ଆଜି ହେଲ୍ଦି ତରିକାରେ ହିଁ ଆଉ ଘରେ ଯେନ୍ ଯେନ୍ ଜିନିଷ୍ ଏଭେଲେବୁଲ୍ ଥିବା, ସେ ସେ ଜିନିଷ୍ରେ ହିଁ ଆମେ ଇ ପନିର୍ ରୋଲ୍ଟା ବନାମା। ଆଉ ଟିକେ ବନାବାର୍ ଲାଗି ଟିକେ ଟାଇମ୍ ଲାଗ୍ବା, ବାକି ଏଇଟା ଖାଏବାର୍ ଲାଗି ବହୁତ ହି ଟେଷ୍ଟି। ହେନ୍ତା ବି ତ ଆମେ ରୁଟି ଆଉ ସବଜି ଘରେ ଖାଏବାର୍ ଲାଗି ବନାସୁଁ ହିଁ। ଆଉ ତାର୍ ସାଙ୍ଗେ ଏଇଟା ସସ୍ ସୁସା ଟିକେ ଦେଇଦେଲେ ତ ଆମର୍ ପନିର୍ ରୋଲ୍ଟା ବନିଯିବା ନ। ତ ଚାଲୁନ୍ ଇ ରେସିପିଟା ବନାମା। ଆଉ ଯଦି ଇ ରେସିପିଟା ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ କମେଣ୍ଟ ଜରୁର ହିଁ କରବେ ଆଉ ଫଲୋଟେ ବି କରିଦେବେ। ତ ଛୁଆମାନଙ୍କର୍ ଟିଫିନ୍ରେ ଇ ରୋଲ୍ଟା ଆପଣ ଦେଇପାରବେ କି ଘରେ କେନ୍ ଗେଷ୍ଟ ଆଇଲେ ଇଟା ଦେଇପାରବେ, ଇଟା ବହୁତ ହି ଭଲ୍ ଲାଗ୍ବା। ତ ଇଟା ଦେଖୁନ୍, ଇଟା ମୁଇଁ ପନିର୍ ନେଇଯାଇଛେଁ, ଇଟା ଘରେ ବନାଲା ପନିର୍ ହି। ତ ଇଟା 400 ଗ୍ରାମ ପାଖାପାଖି ଥିଲା ପନିର୍ଟା। ଇଟା ଦେଖୁନ୍, ତ ପନିର୍କେ ଏନ୍ତା କରି କ୍ୟୁବ୍ କରି କାଟି ନେଇଯିମା। ଇଟା ଦେଖୁନ୍, ଚାହେବେ ତ ବଡ଼୍ ବି ତାର୍ ସ୍ଲାଇସ୍ଟା କାଟି ପାରବେ କି ତାରୁ ଛୋଟ୍ ବି କରିପାରବେ। ତ ଏବେ ପନିର୍କେ ପହେଲା ମ୍ୟାରିନେଟ୍ କରି ନେଇଯିମା, ସେଥିରେ ମସଲା ମାନେ ଦେଇଦେମା। ତ ସେଥିରେ ନୁନ୍ ଦେଇଦେଲିନ, ହଲ୍ଦି ଦେଇଦେଲିନ, ମିର୍ଚା ପାଉଡ଼ର, ତାର୍ ସାଙ୍ଗେ ଗୁଟେ ବଡ଼୍ ଚାମଚ ପାଖାପାଖି ଦହି ନେଇଗଲିନ, ତାର୍ ସାଙ୍ଗେ ଗୁଟେ ଚାମଚ, ଛୋଟ୍ ଗୁଟେ ଚାମଚ ପାଖାପାଖି ଅଦା ଲେସୁନ୍ ପେଷ୍ଟ, ତାର୍ ସାଙ୍ଗେ ଇଟା ଗରମ ମସଲା ଦେଇଦେଲିନ ଇଟା। ତାର୍ ପରେ ଚାଟ୍ ମସଲା ଦେଇ ଦଉଛେଁ। ଗରମ ମସଲା ଅଧା ଚାମଚ ନେଇଯିବେ ଆଉ ଚାଟ୍ ମସଲା ବି ଛୋଟ୍ ଚାମଚରେ ଅଧା ଚାମଚ ନେଇଯିବେ। ତ ଏବେ ସବୁକେ ମିକ୍ସ କରିନେମା। ଏଇଟା ଦେଖୁନ୍, ତ 5ରୁ 6 ମିନିଟ୍କେ ଇଟାକେ ଟିକେ ସେଟ୍ ହେବାର୍ ଲାଗି ଛାଡ଼ିଦେବେ, ଟିକେ ଭଲସେ ସେଟ୍ ହେବା ବୋଲିକରି। ତ ସେଟ୍ ହେଲା ପରେ ଇଟା ଆମର୍ ସବଜି ମାନେ ଦେଖୁନ୍, ଯେନ୍ଟା ଆମେ ପନିର୍ରେ ଦେମା, ସେଥିରେ ବନ୍ଧାକୋବି ନେଇଯାଇଛେଁ, ଟମାଟର୍ ଆଉ ସିମଲା ମିର୍ଚ ନେଇଯାଇଛେଁ ଆର୍ ଉଇଲ୍ ନେଇଯାଇଛେଁ। ତ ସେଟାକେ ସାଇଡ଼୍ କରିଦେମା ଏବେ। ଆଉ ଗୁଟେ କଡ଼େଇ ନେଇଗଲିନ, କଡ଼େଇରେ ଏବେ ସୁରଷୋ ତେଲ୍ ଦେଇଦେଲିନ। ସୁରଷୋ ତେଲ୍ ଜାଗାରେ ଆପଣ ରିଫାଇନ୍ ତେଲ୍ର ବି ୟୁଜ୍ କରିପାରବେ। ତ ଯେନ୍ଟା ଆମେ ପନିର୍ଟା ମ୍ୟାରିନେଟ୍ କରିଥିନା, ସେଟାକେ ଏବେ ଦେଇଦେମା ଏଥିରେ। ଏଇଟା ଦେଖୁନ୍, ଆଉ ଯେନ୍ଟା ଆମର୍ ମସଲା ମାନେ ଯେନ୍ ତଲେ ରହିଯାଇଛେ, ଦେଖୁନ୍, ଏଇଟା ଭଲସେ ଶୁଖିଯିବା ସାଧା ହି। ଏଇଟା ଦେଖୁନ୍, ଯେନ୍ତା ମସଲା ଆମର୍ ଶୁଖି ଯାଏସି ତରକାରୀ କଲେ କି କାଣା, ତ ଇ ମସଲାକେ ଆମକୁ ଶୁଖେଇ ନେଇ ଯିବାର ଅଛେ। ମସଲାଟା ଭଲସେ ପନିର୍ରେ ମିଶି ଗଲା ସାଙ୍ଗେ ହିଁ ଆମେ ଯେନ୍ଟା ଭେଜିଟେବୁଲ୍ସ ମାନେ କାଟିଦେମା, ସେଟା ମାନକୁ ଦେଇଦେମା। ତ ଦେଖୁନ୍, ପନିର୍ରେ ସବୁ ମସଲା ଭଲସେ ଲାଗିଗଲାନ। ତ ସେଥିର୍ଲାଗି ମୁଇଁ ଏଇଟା ସବୁ ଆମର୍ ଭେଜିଟେବୁଲ୍ସ ମାନକୁ ଦେଇଦେଲିନ। ଯେତେବେଲେ ଆପଣ ଭେଜିଟେବୁଲ୍ସଟା କାଟବେ, ଏକଦମ୍ ପତଲା ପତଲା କରି ହିଁ କାଟବେ, ଆଉ ସବୁଥିର କ୍ୱାଣ୍ଟିଟି ସମାନ ହିଁ ରଖବେ। ଗୁଟେ ଗୁଟେ ଗିନାରେ ମାପି ନେଇଯିବେ ଆଉ ଗୁଟେ ଗୁଟେ ଗିନା ପାଖାପାଖି। ତ ଏଥିରେ ମୁଇଁ ଟମାଟର୍ ଗୁଟେ ନେଇଯାଇଛେଁ, ଉଇଲ୍ ନେଇଯାଇଛେଁ, କ୍ୟାପ୍ସିକମ୍ ଆଉ ଆମର୍ ବନ୍ଧାକୋବି ନେଇଯାଇଛେଁ। ତ ଇଟା ମାନକୁ ବେଶୀ ଆମକୁ ସିଝାବାର୍ ବି ନିନ, ଟିକେ ହିଁ ସଫ୍ଟ କରବାର୍ ଅଛେ। ଟିକେ କ୍ରଞ୍ଚି ଥିଲେ ବି ଭେଜିଟେବୁଲ୍ସ ମାନେ ଭଲ୍ ଲାଗ୍ସି। ତ ସେଥିର୍ ଲାଗି 2ରୁ 3 ମିନିଟ୍ ତକ୍ ଏନ୍ତା କରି ମିଶେଇ ଦେମା, ଭଲସେ ସିଝେଇ ଦେମା ଟିକେ ମେତାନ୍ ପାଖାପାଖି, ଟିକେ କ୍ରଞ୍ଚି ଥିବା ଏନ୍ତା। ଆଉ ଲାଷ୍ଟରେ ଏଥିରେ ମୁଇଁ ଚିଲି ସସ୍ ଟିକେ ଦେଇ ଦେଇଛେଁ, ସାଧା ଆମର୍ ଚିଲି ସସ୍ଟା। ଚାହେବେ ତ ଏଥିରେ ମିର୍ଚା ଗୁଟେ ବି କାଟି କରି ଲଗେଇ ପାରବେ। ତ ସେଟାକେ ସାଇଡ଼୍ କରିଦେମା। ଆମର୍ ପନିର୍ଟା ଏକଦମ୍ ରେଡ଼ି ହେଇସାରଲା। ତ ଇଟା ଦେଖୁନ୍, ମୁଇଁ ଇଟା ମଇଦା ନେଇଯାଇଛେଁ। ଇ ଗିନାରେ ମୁଇଁ ମଇଦା ଦୁଇ ଗିନା ନେଇଯାଇଛେଁ, ଆଉ ଇଟା ଗୁଟେ ଗିନା ଅଟା ଦଉଛେଁ। ଆଉ ତାର୍ ସାଙ୍ଗେ ଇଟା ନୁନ୍ ଦେଇଦେମା, ତାର୍ ସାଙ୍ଗେ ଏଥିରେ ଚିନି ଟିକେ ଦେଇଦେଲିନ ସ୍ୱାଦର ଲାଗି। ତାର୍ ସାଙ୍ଗେ ଏଥିରେ ତେଲ୍ ଦେଇଦେମା, 2 ଚାମଚ ପାଖାପାଖି ନେଇଯିବେ। ଆଉ ତାର୍ ସାଙ୍ଗେ ଏଥିରେ ଖାଇବାର୍ ସୋଡ଼ା ଯେନ୍ଟା ଆମର୍ ଥିସି, ସେଟା ନେଇଯିବେ 2 ପିଞ୍ଚ ପାଖାପାଖି। ଯେହେତୁ ଇଟା ଟିକେ ହେଲ୍ଦି ତରିକାରେ ବନଉଛେଁ, ତ ସେଥିର୍ ଲାଗି ସବୁ ମଇଦା ନି ଦେଇକରି ମୁଇଁ ଗୁଟେ ଗିନା ଅଟା ଦେଉଛେଁ। ଚାହେବେ ତ ଇଟା ଆପଣ ସାଧା ମଇଦାରେ ବି କରିପାରବେ, ବାକି ମଇଦାଟା ଏସିଡ୍ ହେସି, ତ ସେଥିର୍ ଲାଗି ମୁଇଁ ଏଥିରେ ଅଟା ଗୁଟେ ଗିନାର ୟୁଜ୍ କରୁଛେଁ। ତାର୍ ସାଙ୍ଗେ ଏନ୍ତା ପାନି ହେଇ ହେଇ ଇଟାକେ ଏନ୍ତା କରି ଚିଟକି ନେଇଯିମା, ଯେନ୍ତା ଆମେ ଅଟା ଚିଟକିସୁଁ। ରୁଟି କଲେ ଯେନ୍ ହିସାବରେ ଅଟା ଚିଟକିସୁଁ, ସେନ୍ତା କରି ଚିଟକି ନେଇଯିମା। ତ ଚିଟକି ସାରଲା ସାଙ୍ଗେ 5ରୁ 10 ମିନିଟ୍ ତକ୍ ଟିକେ ରେଷ୍ଟ ହେବାର୍ ଲାଗି ଛାଡ଼ିଦେବେ। ତ ଟିକେ ଛାଡ଼ି ଦେଇ ସାରଲା ସାଙ୍ଗେ ହିଁ ଫିର୍ ସେନ୍ତା କରି ମିକ୍ସ କରି ନେଇଯିବେ ଆଉ ଦେଖିବେ ତାର୍ ଗୁଲା ବନେଇ ନେଇଯିବେ। ଯେତେବେଲେ ଆମେ ରୁଟିଟା ବନାସୁଁ, ଯେନ୍ଟା ପରଟା ମାନେ ବନାସୁଁ, ଟିକେ ବଡ଼ ବଡ଼ ଗୁଲା କରସନ୍, ତ ସେ ହିସାବରେ ତାର୍ ଗୁଲାଟା କରି ନେଇଯିବେ। ଏଇଟା ଦେଖୁନ୍। ଆଉ ଯେନ୍ଟା କି ଠେଲା ମାନକୁ ପନିର୍ ରୋଲ୍ଟା ବନାସନ୍ କି ଏଗ୍ ରୋଲ୍ଟା ବନାସନ୍, ସେମାନେ ଏଥିରେ ପୁରା ତେଲ୍ ସରସରା କରି ଦେଇଥିସନ୍। ସେଥିରୁ ଦେଖିବେ ତ ଥରେ ଥରେ ଏସିଡ୍ ହେଇଯାଏସି। ତ ଆପଣ ଚାହେବେ ତ ତେଲ୍ର ବି ସରସରା କରି ୟୁଜ୍ କରିପାରବେ, ନାଇହେଲେ ଏନ୍ତା ଆମର ଯେନ୍ତା ନର୍ମାଲ୍ ଆମେ ରୁଟି ବନାସୁଁ ଯେନ୍ ହିସାବରେ, ସେ ହିସାବରେ ବି ଆପଣ ଏନ୍ତି କରି କରିପାରବେ ରୋଲ୍ଟା। ତ ଏଇଟା ଦେଖୁନ୍, ଟିକେ ମେତାନ୍ ବେଲି ଦେମା, ଟିକେ ନର୍ମାଲ୍ ସାଇଜ୍ର ଆସ୍ଲା ପରେ ଏନ୍ତା କରି କାଟି ନେଇଯିବେ। ଏଇଟା ଦେଖୁନ୍, ଯେନ୍ ହିସାବରେ ମୁଇଁ କାଟୁଛେଁ, ଏନ୍ତି କରି କାଟ୍ଲେ ଇତାର୍ ଲଚ୍ଛା ମେତାନ୍ ବାହାରିବା, ତ ସେଥିର୍ ଲାଗି ଆମର୍ ରୋଲ୍ଟା ଭଲ୍ ଲାଗ୍ବା। ଏନ୍ତା କରି ଟିକେ ଟିକେ କାଟି ନେଇଯିବେ। କାଟି ଦେଲା ସାଙ୍ଗେ ହିଁ ତାର୍ ଉପରେ ଏନ୍ତା କରି ତେଲ୍ ଟିକେ ମାରି ନେଇଯିମା। ଏଇଟା ଦେଖୁନ୍, ଏଇଟା ତେଲ୍ ଟିକେ ଏନ୍ତା କରି ବ୍ରଶ୍ କରି ନେଇଯାଇଛେଁ। ତ ଇଟାକେ ଫିର୍ ସେ ଏବେ ଏନ୍ତା ରାଉଣ୍ଡ କରିଦେମା ଆଉ ଫିର୍ ସେ ତାର୍ ଗୁଲାଟା ବନେଇ ନେଇକରି ଇଟାକେ ଭଲ୍ସେ ଫିର୍ ସେ ବେଲି ଦେମା। ଏଇଟା ଦେଖୁନ୍, ଆଉ ଚାହେବେ ଯଦି ଏତେ ଯଦି ପେରପେଚ୍ କରବାର୍ ଲାଗି ଆପଣ ନି ଚାହେବେ ବେଲେ ନର୍ମାଲ୍ ଆମର୍ ଏନ୍ତା ରୁଟିକେ ପରଟା ଏନ୍ତା ବେଲି ଦେବେ, ସେଥିରେ ମଝିରେ ତେଲ୍ ଦେଇକରି ନର୍ମାଲ୍ ଏନ୍ତା କରି କରିକି ବି ତାର୍ ରୁଟିଟା ବେଲି ପାରବେ। ତ ଇଟା ଦେଖୁନ୍, ଇଟା ମୁଇଁ ଏନ୍ତି କରି ବେଲି ନେଇଯାଉଛେଁ ଆମର୍ ପରଟାଟା ରୋଲ୍‌ର ଲାଗି। ତ ଏନ୍ତା କରି କରି ବେଲି ସାରିଲା ସାଙ୍ଗେ ହିଁ ଗୁଟେ ସାଇଡ଼୍‌ରେ ମୁଇଁ ତାୱାଟା ବସେଇ ଦେଇଥିଲି, ଗରମ ହେବା ତାୱା ବୋଲିକରି। ତ ଇଟା ଦେଖୁନ୍, ଇଟା ଆମର ହେଇଗଲା ରୁଟିଟା। ତ ଏବେ ଇଟାକେ ତାୱାରେ ସେକି ନେମା। ଯେହେତୁ ଏଥିରେ ମଇଦା ଦେଇଛୁଁ, ମଇଦାଟା ବହୁତ ଜଲ୍ଦି ହିଁ ଜଲିଯିବା। ତ ଗ୍ୟାସ୍‌ର ଫ୍ଲେମ୍‌କେ ପହେଲା ତେଜେଇ ଦେବେ, ତାୱା ଗରମ ହେଇ ସାରିଲା ପରେ ମିଡ଼ିୟମ୍ ନାଇଁ ତ ଲୋ କରି କରି ରୁଟିଟାକେ ସେକିବେ। ଇଟା ବହୁତ ଭଲ୍ ହେବା, ନାଇଁ ତ ଏଟା କଞ୍ଚା କଞ୍ଚା ରହିଯିବା ଯେହେତୁ ମଇଦାର ଲାଗି। ତ ଇଟା ଦେଖୁନ୍, ଗୁଟେ ସାଇଡ଼୍ ହେଇ ସାରିଲା ପରେ ଏନ୍ତି କରି ଉଲ୍ଟେଇ ଦେମା। ଆଉ ଏନ୍ତି କରି ଜାକୁଥିବେ ତ ଇଟା ଫୁଲବା ବି। ଆଉ ତାର୍ ଉପର ସାଇଡ଼୍‌ରେ ମୁଇଁ ଇଟା ଘିଟା ୟୁଜ୍ କରୁଛେଁ, ଆପଣ ଚାହିଁବେ ତ ନର୍ମାଲ୍ ତେଲ୍‌ର ବି ୟୁଜ୍ କରିପାରବେ। ଆଉ ଯେତେବେଲେ ବି ଏନ୍ତା ଘିଟା ୟୁଜ୍ କରିବେ, ଏନ୍ତା ଟିକେ ପିସି ପିସି କରି ୟୁଜ୍ କରିବେ। ଦେଖିବେ, ଏଇଟା ଯେନ୍ତା ଲାଲ୍ ହେଇକରି ବାହାରିଛେ, ସେନ୍ତା ଲାଲ୍ ହେଇକରି ହିଁ ଆମର ପରଟାଟା ହେବା। ତ ଏନ୍ତି କରି କରି ମୁଇଁ ସବୁକେ ଇଟା ରେଡ଼ି କରିଦେଲିନ। ତାର୍ ସାଙ୍ଗେ ଏଥିରେ ଆମେ ଏବେ ରୋଲ୍‌ଟା ବନେଇ ନେଇଯିମା। ରୋଲ୍ ବନାବାର୍ ଲାଗି ଇଟା ମୁଇଁ ପହେଲା ପନିର୍ ଦେଇଦେଲିନ। ପନିର୍ ପରେ ବାକି ଯେନ୍ ସସ୍ ମାନେ ଥିସି, ସେ ସବୁ ଦେଇଦେବେ। ପହେଲା ମୁଇଁ ଭିଡ଼ିଓରେ ଦେଖେଇ ଦେଇଥିନି, ଦେଖିବେ, ସେ ସବୁ ଦେଇଦେବେ ଆଉ ଆମର୍ ପନିର୍ ରୋଲ୍‌ଟା ବନାବେ। ଇଟା ଦେଖିବେ, ବହୁତ ହି ବଢ଼ିଆ ହେସି ଆଉ ଇଟା ଖାବାର୍ ଲାଗି ବି ଟେଷ୍ଟି ଲାଗ୍ସି। ତ ଇ ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ବତାବେ। ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.